ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ ଆଜି ହଉଛେ ଆମର ଗୁରୁବାର, ତାରିଖ ହଉଛେ 14 ତାରିଖ, 12 ମାସ, 2023 ମସିହା। ତ ଆଜି ଗୁରୁବାର ହଉଛେ, ସକାଳୁ ଉଠିକରି ଏଇଟା ମର୍ଣ୍ଣିଂରୁ ମୁଇଁ କାମ କରୁଥିଲି। ତ ଏଇଟା ଗୁଟେ ବିହାଘରର ମାନେ ଆଲବମର କଭର ପେଜ୍ ଆଏ। ତ ଏ ଡିଜାଇନକେ ମତେ କରବାର୍ ଲାଗି ହେଲେ 7:42, ତ ମୁଇଁ 6 ବଜେ ବଇଥିଲି, 6ନୁ 7:42, ୟାନି କି 1.5 ଘଣ୍ଟା ମତେ ଲାଗିଛେ। ଆଉ ଡିଜାଇନ ମୁଇଁ କେନ୍ତା କରିଛେ ଟିକେ ଦେଖିଦିଅ, ଯଦି ଭଲ୍ ଲାଗିଛେ ବୋଇଲେ କମେଣ୍ଟ କରବାର୍ ଲାଗି ବିଲକୁଲ ନାଇଁ ଭୁଲବ। ତ ଠିକ୍ ଅଛେ, ମୁଇଁ କ୍ୟାମେରା ଟିକେ ବ୍ୟାକ୍ କରିକି ଭଲକି ଦେଖେଇ ଦଉଛେ। ତ ଏଇଟା ହଉଛେ ଫଟୋସପରେ ମୁଇଁ ଏଇଟା ଓପନ୍ କରିଥିଲି। ତ ଡିଜାଇନଟା କିଛି ଏନ୍ତା ଅଛେ। ଆଉ ପିଲାର ନାଁ ହଉଛେ ସୁରଜ ୱେଡ୍ସ ଜୁଲି। ଆଉ ବିହା ହେଇଥିଲା ଆମର 8 ତାରିଖ, 12 ମାସ, 2023 ମସିହା। ତ ଆଜି ହଉଛେ ଆମର 14 ତାରିଖ। ତ ମୁଇଁ ଏଇଟା ଆଲବମ୍, ଏଇଟା ମାନେ ଫଟୋସପଟା କ୍ଲୋଜ୍ କରିଦେସି, ମିନିମାଇଜ୍ କରିଦେସି, ଭଲକି ଦିଶବା। ତ ତାର ପରେ ଅଛେ ମୋର ଫଟୋ, ଏଇଟା ପ୍ଲେନ୍ ଓପନ୍ କରିଛେ। ତ ଏଇଟା ବ୍ୟାକ୍ ସାଇଡ୍ ରହେବା, ଇ ଫଟୋ ନେତକି ଏଇଟା ବ୍ୟାକ୍ ସାଇଡ୍ ରହେବା, ଆଉ ଏଇଟା ରହେବା ଫ୍ରଣ୍ଟ ସାଇଡ୍ରେ ଆମର ଆଲବମ୍ରେ। ଆଉ ଟିକେ ଜୁମ୍ କରିଦଉଛେ। ତ ଏଇଟା ସାମ୍ନା ପେଜ୍ ରହେବା, ଆଉ ଏଇଟା ଫଟୋ ଦେଇଛେଁ ତଲଦି। ତ ଡିଜାଇନ ମୋର ଦେଖିଲେ କେନ୍ତା କରିଥିଲି, 1.5 ଘଣ୍ଟା ଲାଗିଛେ ମତେ ଡିଜାଇନ କରବାର୍ ଲାଗି। ତ ଆଜି ହଉଛେ ଗୁରୁବାର, ତ ଆମର ଘରେ ଟିକେ ଗୁରୁବାର ପୂଜା ଦୁଇଟା ପାଲି ପଲେଇଗଲା, ନାଇଁ କରିଥାଇ, କାଏଁ ବୋଇଲେ ଟିକେ ଅସୁବିଧା ଥିଲା ଘରେ, ପୂଜା ପାଠ ଟିକେ ନାଇଁ ହୋଇଥାଇ। ତ ଟାଇମ୍ ହେଇଗଲାନ ଗାଧି ଯିବାର୍ ଲାଗି ବୋଲୁଥିଲା ଲାଗୁଛେ। ମୁଇଁ ଟିକେ ଦେଖସି ବାହାରତି କେତେ, 7:44 ହେଲାନ, ତାର ମାନେ ଖରା ତ ଦେଇଥିବା, ବାଦଲ ବାଗ କରୁଥିଲା, ଦେଖୁନ୍ କେନ୍ତା ହେଇଛେ। ତ ଇହାଦେ ମୁଇଁ ବାହାରିଛେ ବାହାରତି, ଦେଖବା ପୁରା ଦେଖ, କାହିଁ ସବୁ ଗାଧିକେ ପୁରା ଥଣ୍ଡା ଥି। ତ ମୁଇଁ ବି ଗାଧି ଏଖେନ୍ ଯିବି। ହେଁ? କାଁଟା? ଏଖେନକେ ସାରବାର କଥା ଯେ। ତ ପୂଜା 7କେ ସରବାର କଥା, ମାନେ ଦେଖ, ଗାଧବାର ଅଛି ଆମର 7, 8 ବଜବାର ଭିତରେ ଗାଧବାର ଥିଲା। ତ 8ନୁ ବେଶୀ ହେଇଗଲାନ, ଯେନ୍ତା ବି ହଉ, 8 ତ ନାନ ନିହା ବଜେ, 44, 40, 50 ମାନେ ହେଇଯିବା ଗାଧିକେ ବାଗେ ଲାଗୁଛେ। ତ କ୍ରିଷ୍ଣା ସକାଳୁ ସକାଳୁ ସ୍କୁଲ ଯିସି, ତ ତାକେ ରେଡି କରବାର୍ ଲାଗି ଟିକେ ଟାଇମ୍ ହେଇଯାଇସି ଆମକେ। ରେଡି କରି ସାରଲା ପରେ ତ ବାବୁରୁ ଆମର କ୍ରିଷ୍ଣାକେ ରେଡି କରୁଥିଲେ, ତ ମୁଇଁ ହେତେବେଲେ ମୋର୍ ଯେନ୍ କାମ ଥିଲା ଫଟୋ, ମାନେ ହେଟା ଆଲବମ୍ ଡିଜାଇନ କରୁଥିଲି। ତ ମୋର୍ କାମ ସରିଲା, କ୍ରିଷ୍ଣା ବି ସ୍କୁଲ ଗଲା, ତ ଏଖେନ୍ ଆମେ ଗାଧି ଯିମା ନିକି। ବାଲ୍ଟି ମୋରଟା ତ ଟିକେ କୋଲଗେଟ୍ ଟିକେ। ତ ଆମେ ଗାଧି ଯିମା, ଆମର ବନ୍ଦ କେ ଥଣ୍ଡା ପୁରା ପାଏନ୍। ତ ଠିକ୍ ଅଛେ, ଗାଧିକିରି ଆସଲେ ଫେର୍ ଭିଡିଓ ବନାମା। ତ ଭିଡିଓରେ କଣ୍ଟିନ୍ୟୁ ରହୁତ୍। ଆଉ ଗୁଟେ ରିକ୍ୱେଷ୍ଟ ଆଏ, ଯେନ୍ ମାନେ ବି ନୂଆ ନୂଆ ଆମର ଚ୍ୟାନେଲରେ ଟିକେ ଭିଜିଟ୍ କରୁଛନ୍, ତ ପ୍ଲିଜ୍ ଟିକେ ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ଟିକେ ନାଇଁ ଭୁଲ। ଟିକେ ସପୋର୍ଟ ଟିକେ କରୁ ତ ଭାଇମାନେ, ଆମର କାଏଁ ଚ୍ୟାନେଲ ମନିଟାଇଜ୍ ହେଇଗଲାନ। ହଁ, ଆଉ ଗୁଟେ କଥା ବି ଆଏ, ଚ୍ୟାନେଲ ମନିଟାଇଜ୍ ହେଇଗଲାନ, ବାକି ପଇସା ନିହା ମିଲେ, କେବେ ମିଲା ଯେ କେ ଜାନେ, ଭ୍ୟୁ ନି ଯିବାର ଆମର ଭିଡିଓର। ଭାବସିଂ ଆଗା ଭିଡିଓ ନାଇଁ ବନାତି, ବାକି କାଁ କର୍ମା କହ, ହେଇଯାଇସି ଏନ୍ତା ଗୁଟେ ଗୁଟେ। ରେଡି? ହଁ, ତ ଠିକ୍ ଅଛେ, ଆମେ ଗାଧି ଯିମା। ତ ଇହାଦେ ଗାଧିକିରି ପୁରା ଫ୍ରେଶ୍, ବହୁତ ହି ଥଣ୍ଡା ପାଏନ୍, ଥଣ୍ଡା ଥଣ୍ଡା କୁଲ୍ କୁଲ୍, ବହୁତ ହି ବଢ଼ିଆ ଲାଗ୍ସି। ବାକି ସକାଲେ ଗାଧଲେ କାଁ କରବ, ଖାଲି ହେଲେ ତ ଗାଧବାର୍ ଲାଗି ସକାଲୁ ଫେର୍। ତ ଆମେ ଦେଖମା କି ଆମର ବାବୁର ମା କାଣା କରୁଛନ୍ତି ଭିତରେ। ଏଇଟା ହଉଛି ଆମର ଛୋଟିଆ ଛୋଟିଆ ରନ୍ଧା ବଘରା ପରେ ଦେଖ କେନ୍ତା ସିଷ୍ଟମ ଅଛି, କାଣା କରୁଛନ୍? ଖିରି ରାନ୍ଧୁଛି। କପା ତ କମ୍ ଅଛି, ଆଉ କିଛି। ଆଉ ସେ ଜଲ୍ଦି ଥି କପା କରିଥିଲା ଯେ? ହେଁ? ଖିରି ରନ୍ଧା ହଉଛେ, ଖିରି ରାନ୍ଧି ସାରିଲା ପରେ ପୂଜା ହେବା। ବାହାରେ ତାପରେ ପୂଜା କରିକେ ଯିବେ। ଆଉ ଇଆଡ଼େ ଦେଖ, ଏଇଟା ହଉଛେ ବନ୍ଦ। ଯାଇଥାଏ ପରେ ବନ୍ଦ ଥି ମହାପୁରୁ ଆମର ଗାଧି ପକାଲେ, ହାତୀ ମାନେ ଗାଧବେ ଏନ୍ତା ଟୁବୁଂ ଟୁବୁଂ କରି ଏନ୍ତା ଏନ୍ତା। ତୁଲସୀ ପତର ଆଉ ଅଛି କି? ହାତୀ ମନକେ ଆଉ ଆମର ଲକ୍ଷ୍ମୀ ମହାପୁରୁ ମୁଇଁ ଗଧେଇ ଦେଲି। ହାତୀ ଗାଧବାଟା ପରେ ଯାଏତା, ଯାଏତା। ଯାଏତା କି ବଡ଼ ହବ ବୋଲେ ଯାଏତା। ଯାଏତା କରି କଥା। ହାତୀ ମାନେ ପାଏନ୍ ଥି ଟୁବୁଂ ଟୁବୁଂ ନି ଗାଧଉନ୍ କେଁ? ଆମର ଲକ୍ଷ୍ମୀ ମହାପୁରୁ ଦେଖ, ଗାଧେଇ ବୁଡ଼ିକରି ହାତୀ ମାନେ ବି ରେଡି ହେଇଗଲେନ। ଆଉ ଇଆଡ଼େ ଅଛନ୍ ଆମର ହନୁମାନ ମହାପୁରୁ, ଇଆଡ଼େ ଅଛନ୍ ଶିବ ମହାପୁରୁ, ଇଆଡ଼େ କଲଶ, ଇଆଡ଼େ ଅଛନ୍ ଆମର ରବୀନ୍ଦ୍ର ଗୁରୁ। ତ ଦେଖିଲେ କି ଆମର ପୂଜା ସରିଗଲା, ଏତ୍କି ନୁ ଆମର ପୂଜା ଆଏ। ଆଉ କାଣା କର୍ମା, କିଛି ନି କରୁ। ଏଖେନ୍ ଆମେ ଟିକେ ଉଠମା, ଉଠି ସାରିଲା ପରେ ଖାଇ ପିଇକିରି ଟିକେ ଆମେ ଦୁକାନକେ ଯିମା ଆଜକା ନିକି।